ମରମ। ହଁ। ଇ କହେଲା ଲୋକକେ ଲାଜ ନି ଲାଗବାର, ଶୁନବାର ଲୋକକେ ସରମ। କାଇଁ ହେଲା ଯେ ସଜନୀ? ଆଗୋ। ହଁ। ତମେ କାଁ କାମରେ ମତେ ଡାକଲ? ମୁଇଁ? ହଁ। ବୁଝି ନାଇଁ ପାରଲ ସଜନୀ? ମୁଇଁ ବୁଝି ନାଇଁ ପାରବା। ଦିଅ ସଖା, ବୁଝେଇ ଦିଅ ହୋ ଆମର ସଜନୀକେ। କାଥି ଲାଗି ଡାକଲ ଯେ ନାଇଁ ଏଟା ସର୍ ପାଲୁ? ନାଇଁ ସର୍ ପାବା। କେତେ କଥାବାର୍ତ୍ତା ଅଛେ ଆମର। ଯେ ତମର ଆର୍ ମୋର କାଁ କଥାବାର୍ତ୍ତା ଅଛେ? ଆଗଲି ଥିଲା, ଏବେ ନାଇଁ ନ। ଏବେ ନାଇଁ ନ? ନାଇଁ ନ। ଦୂତୀ ଜାଲ ରାଧା ସଦନ। ଦେଖିଆ ରେ ଗାଡ଼ସୁଆ। ମା ରାଧା ବୋଲୁଛ। ରାଧା କିଏ ଯେ ତମେ ଜାନସ କେ? ରାଧା କିଏ ଗୋ? ରାଧା କିଏ? ହଁ। ରାଧା ହେଲେ ଜଗତର ମାତା। ହଁ। ରାଧା ହେଲେ ଅଯୋନି ସମ୍ଭୂତା। ହଁ। ରାଧା ହେଲେ ସୁଜ୍ଞାନୀ ପଣ୍ଡିତା। ବୋଇଲେ? ସୁଜ୍ଞାନୀ ପଣ୍ଡିତା ବୋଇଲେ କାହାକେ କହେସନ୍ ଜାନିଛ? କାଣା? ସେମାନେ ହେଲେ ସତୀ ସ୍ତ୍ରୀ। ହଁ। ସେମାନେ କାଣା ତମକୁ ଦେଖିଲେ, ହଁ, କି ଆଁଖଟେ ମାରଲେ କି କଥା ପଦେ ହେଇଦେଲେ ଯେ, ହଁ, କାଣା ତମକେ ଭଲ ପାଇଛନ୍? ଆଗୋ, ହେ ରାଧା ବାଞ୍ଝେନଟା। ତମକୁ ବାଞ୍ଝେନଟା ବଏନି କେଁ? ଆର୍ କେନ୍ତା ସେ ଅଯୋନି ସମ୍ଭୂତା ବଏଲୁ ବୋଲେ ଆର୍ କାଣା? ବାଞ୍ଝେନଟା ବଟୁଆ, କେନ୍ତା ସେ ତାର୍ ପେଟେ ଜଅଁର ଆଫରି ଥିଲା ଗୋ? ତମେ କେ ଦେଖଲା ଗୋ? ଓଏ। ଆଗୋ ବାବୁ, ଯେ ଗୁଟେ କଥା। କାଣା ସଜନୀ? ସେ ମାଇ ଘରକେ ନାଇଁ ଯାଇପାରେ ମୁଇଁ। କାଁ ବୋଲଛ? ତମେ କହ, ତମେ କହ। ଦୂତୀ ଜାଲ ରାଧା ସଦନ, ବନ୍ଧୁ ଜାଲ ରାଧା ସଦନ, ମୋ ହୃଦ ବେଦନା ସଖୀ, ମୋ ହୃଦ ବେଦନା ସଖୀ, ଆଣିଦେ ପରାଣ ଧନ। ବନ୍ଧୁ ଜାଲ ରାଧା ସଦନ, ଦୂତୀ ଜାଲ ରାଧା ସଦନ। ରତି ପଣ୍ଡିତା ସଏଲି, ରାଧା ମୋର୍ ଗଲା। ଆଗୋ ରେ, ଆଗୋ ରେ, ଆଗୋ। ହାଡ଼କେ ନାଟ ନାଟ କରି ବଜଉଛନ ଯେ। କାଁ ହେଲା, କାଁ ହେଲା? ଏ ପିଲା ଦେଖ ମା, ରୁଗଡ଼ି ଗଦାତେ ଆଁଠୁ ଖୁତା ଦେଇକରି କେଚଲଉଛନ୍ ଆଁଠୁକେ। ଆଓ ସଖା, ହେ ଆଁଠୁ କେଚଳଉଛ ଯେ ଘରେ କାଁ ବୋଲି ଦେଖାବୁ ହେଟା? ହିଟି ପଡଲି ସାଇକେଲରେ ବୋଲେ। ହିଟି ପଡଲି ବୋଲେ କେଭେ ବିଶ୍ୱାସ ନାଇଁ କରନ। କାଁ ବୋଇଲେ ବିଶ୍ୱାସ କରିବେ? କାଁ ବୋଇଲେ ବିଶ୍ୱାସ କରିବେ ବୋଲୁଛି। ହଇ, ହଇ। ରତି ପଣ୍ଡିତା ସଏଲି, ରାଧା ମୋର୍ ଗଲାର ମାଲି। ତା ବିହୁନେ ବାଲି ବାଲି, ତା ବିହୁନେ ବାଲି ବାଲି, ଅସ୍ଥିର ହେଲା ଜୀବନ। ହାଏ। ସଜନୀ। ଓ। ଆଜି ଗୁଟେ ଦିନ ଯା। କେନକେ ଯିମି? ମୋର୍ ମାଇ ଘରକେ। ମୁଇଁ ହେନ୍ତା କାମ କବାର୍ ନାଇଁ କରବାର୍ ନ। ବୁଆ, କାଁ ହେଲା ଯେ ନାଇଁ କରବାର୍? ଯେତେବେଲେ ମୋର୍ ବଲ ବୟସ ଥିଲା, ଯେତେବେଲେ ଧାଙ୍ଗରି ଥିନି, ହଁ। ଇନର୍ ପିଲା ସେନର୍ ଟୁକେଲ୍, ଇନର୍ ମାଝି ହେନର୍ ମୁନୁସ୍, ଇନର୍ ବୁଢ଼ୀ ହେନର୍ ବୁଢ଼ାକେ, ହଁ, ଜୁଟଉଥିନି ଆର୍ କୁଟୁମ୍ ପିଲା ପୋଷୁଥିନି। ଆଗୋ ପିରେ ନ ଯିବୁ ଗୋ। ମୁଇଁ ନାଇଁ ଯାଏ ଗୋ। ଶୁନ ତ ସଜନୀ, ବାପରେ। ଆଜି ମୋର୍ ଲାଗି ଟିକେ ଯିବ। ହଁ, ଯିମି, ଖାଇବ। ବନ୍ଧୁ ଜାଲ ରାଧା ସଦନ, ଦୂତୀ ଜାଲ ରାଧା ସଦନ। ଘେନି ବସିବି କୋଳରେ, ବଡ଼ ହେବି ତ୍ରିଲୋକରେ। ଆଗୋ କାଏଁ କରୁଛନ୍ ଏଟା? ଇ ପତ୍ରା ଧର୍ମି ବୋଲୁଛେ ବେ ଏଟା। ମୁଇଁ ଯେ ଝାଡ଼ା ବସୁଛନ୍ କେ ବୋଲୁଛେ। ଝାଡ଼ା ବସବା। ହଁ। ସଖା। ଓ ସଖା। ଦୂତୀକେ ନାଇଁ ଚିଆବାର କେଁ ବୋଲସି। ଦୂତୀକେ? ହଏ। ଯଦି ଚିଉଥିଲା ତ କହେତ ଗୋ। ଯେ ତମେ କାଏଁ ହେଲା ଯେ? ଗୁଟେ କଥା ବୋଲ ତ। ହଁ ସଖା। ତମେ ସେ ରାଧାର ଲାଗି ଏନ୍ତା ହଉଛ? ହଁ। ଛି, ଛି, ହେ ରାଧାର କାଣା ଦେଖିଲୁ ଆର୍ ତୁଇ ଭଲ ପାଇଛୁ? ପହେଲା ତ ମୁହଁକେ ଦେଖନି। ମୁହଁକେ ଦେଖିଲୁ ଆର୍ ଭଲ ପାଇଛୁ? ତମେ କାଣା ଦେଖସ? ଏ, ହେ ତାଲ ଗଛ ଏତେ ଡେଙ୍ଗ ଅଛି। ହଏ। ହଁ? ହଁ। ତାର ନାହିଁ ବୁଡ଼କି ଗୁଟେ ଦେଖିବୁ ବୋଲେ ଏଡ଼କିଟା କାଞ୍ଚେ ପାନ୍ ଧରବା। ଆର୍ ତାକର ନାଁ? ତିନ୍ ପତର ନଙ୍ଗଲ ହେବା। ଆର୍ କାଣା କେ ଭଲ୍ ପାଉଛନ୍, ମତେ ଦେଖ। ବୁଢ଼ା ବୁଢ଼ୀକେ ଦେଖ, ଦୁଇ ପିଲାର ମାକେ ଦେଖ। ହଁ ସଖା। ହଁ ସଖା। ବୁଢ଼ୀକେ ରଖ ନେଇ ଯିବ। ପେଟ୍ ଜହ ଲମ୍ ଅଛେ, ହାତେ ଲମ୍ ଅଛେ, ଜାନିଛ ତ, ଛୁଆ ପିଲା ନାଇଁ ହୁଏ। ଇଟାକେ ବାଞ୍ଝାନଟା ଯେ ହୁଏ ତ। ଆଗୋ ବାବୁ। ଘେନି ବସିବି କୋଳରେ, ବଡ଼ ହେବି ତିଲ ପରେ। ମୋ ପରି ରସିକ ଆଉ, ମୋ ପରି ରସିକ ଆଉ କେହି ନଥିବେ ରେ ଧନ। ଦୂତୀ ଚାଲ ରାଧା ସଦନ, ବନ୍ଧୁ ଚାଲ ରାଧା ସଦନ। ସଜନୀ। ଆଜି ଦିନେ ଯ ଯେ ଶୁନ ତ। କହ ତ ଧନ। ସତେ ଇଟା କୃଷ୍ଣ। ହଁ। ଇଟା ଭଗବାନ। ହୟ ତ। ଇଟା। ହଁ। ଯଦି ତମେ କୃଷ୍ଣଚନ୍ଦ୍ର ଆସିଛ, ହଁ, ହଁ। ଯଦି ଭଗବାନ ଆସିଛ, ହଁ ଗୋ। ବେଲେ ତୁମର ଚତୁର୍ଦ୍ଧା ମୂରତି ଧରିକିରି ଆସବାର କଥା। ତମେ କାଣା ଧରିକିରି ଆଇଛ? ମୁଇଁ ବିଶ୍ୱାସ କରମି କୃଷ୍ଣ ବୋଲିକିରି। ଶୁନ ତ। ଚତୁର୍ଦ୍ଧା ମୂରତି। ଚତୁର୍ଦ୍ଧା ମୂରତି ଧରିକିରି ଆସ। ଆଜି ପୂଜା ହଉଛେ କି ନି? ହଁ। ହଁ। ତ ଛାଣି ଦେଇକିରି ଆସିଛୁ। ମତେ ଦେଖାବାର ପଡବା। ମନ୍ଦିରକେ ଯ, ଦେଖିକିରି ପଲେଇ ଆସବ। ଆଗୋ ଢୁଲିଆ। ଆଗୋ। ଏଟା ଭଗବାନ ନାଇଁ ସେ ଗୋ। ଭଗବାନ ନାଇଁ ସେ? ନାଇଁ ସେ। ମାନେ ଡାଉଟ ଲାଗୁଛେ ତମକୁ? ହଁ। ସଖା। ସଖା। ଦେଖେଇଦେମା ତାହେଲେ। ଡାଉଟ କରୁଛନ୍ ବୋଲେ ତ ଦେଖାବାକେ ପଡବା ନା। ଦେଖ। କହ। ଆରେ କାଣା? ଏଟା ଚକ୍ର, ଚକ୍ର। ଆରେ ଗୋଲଟା? ଏଟା ଗଦା। ଓ ବେଲେ ଶଙ୍ଖ ଚକ୍ର ଗଦା ପଦ୍ମ ଧରିକିରି ଆସିଛ। ହଁ। ଯେ କଥାଟେ କହେମି କେଁ? ଆଗୋ ଦୂତୀ କା ବୋଇଲେ ଆହେ ମୋହନ, ଆଗୋ ଦୂତୀ କା ବୋଇଲେ ଆହେ ମୋହନ, ଆଗୋ କେଉଁ ଦୂତୀକୁ ଡାକିଲ ଆପଣ? ଆଗୋ ଦୂତୀକୁ କର କେଉଁ ମାନ୍ୟ? ଆଗୋ ବେଶ୍ୟା ନାରୀ ବୋଲି କେମନ୍ତେ ଜାଣିଲ ମତେ ଡାକ ଦେଲ? ହଁ ସଖା, ମୁଇଁ ମୋର୍ ମାଇଁ ଘରର କଥା କହୁଥିଲି। ହଁ। ମୁଇଁ ମୋର୍ ମାଇଁକେ ଭଲ୍ ପାଉଛେଁ ବୋଇଲି। ହଁ, ହଁ, ହଁ। ଯେ ଆମର୍ ସଜନୀ କାଁ ବୋଇଲେ? କାଁ ବୋଇଲା? ମତେ ଦେଖ ବୋଇଲେ। ହଁ। ଇହାଦେ ବୋଲଛନ୍ ବେଶ୍ୟା ନାରୀ ବୋଲି କେମନ୍ତେ ଜାଣିଲେ? ତୁମର ମୁହଁକେ ଦେଖିଲେ ଜଣା ପଡୁଛେ। ଆଗୋ! ହଁ। ତମେ ତ ଭଗବାନ ଲୋକ। ହଁ। ଭଗବାନ କେବେ ମାଝି ମାଝି ହେଇକିରି ମରବା? ଗୁଆଇ ଭଗବାନ। ହେ ଗୁଟେ ମାଝି ଚାହିଁଲେ ତ ଲାଖେ ମାଝି ଗଦା କରିଦେବା ପାତ ତଲେ। ହଁ। ଏଠି ମନେ ପରେ ଭଗବାନ। ଆଗ ଗୁଟେ ସୋର ସୁତଟେ ନାଇଁ ହେଲେ ହେବା କାଁ ଗୋ ଗୁଟେ କଥା? ମୋର କାତି ସୋର? ଆଗ ଦୂତୀକୁ କର କେଉଁ ମାନ୍ୟ? ହେ ଦୂତୀକେ ଯଦି ଜାନଲ, ବେଲେ ଗୋପପୁରେ ଗୋ, ମୁଇଁ ଗୁଟେ ଦୂତୀ ନାଇନ। କେତେଟା ଅଛ? ଗୋପପୁରେ ଆଠ ଆଠଟା ଦୂତୀ ଅଛନ୍। ଆଠଟା ଦୂତୀ? ଆଠଟା ଦୂତୀ ଅଛନ୍। ସେ ଦଶରା ମାସ କୁକୁର ଭଲିଆ ଲମୁଛ। ତତେ ଖାଲି କୁକୁର ମାକର ଛେଲ୍ ମେଢ଼ି ଦିଶୁଥଉ ନ। ଆର୍ କେନ୍ତା ସେ ଆଠଟା ଦୂତୀ ବୋଲଛୁ? ଯେ ଦୂତୀକୁ କର କେଉଁ ମାନ୍ୟ ବେଲେ, ଦୂତୀକେ କାକି ସେ ବତ୍ସ, ବଡ଼ି ସେ ବତ୍ସ, ବଡ଼ମା ସେ ବତ୍ସ, ମାଝି ସେ ବତ୍ସ, କନିଆ ସେ ବତ୍ସ। ଆଗୋ ଦୂତୀକୁ କର କେଉଁ ମାନ୍ୟ?